ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଆଜି ବନାମା ଆମେ ଟେଷ୍ଟି ଟେଷ୍ଟି ଆଲୁ ପରାଠା। ଏଟା ବହୁତ ସିମ୍ପଲ୍ ରେସିପି ଆଏ। ଦେଖୁନ୍, ଏଟା ଅଟା ନେଇଯାଇଛେଁ 2 କପ୍, ସେଥିରେ ଅଧା ଚମଚ ନୁନ୍ ମିଶେଇ ଦେଇଛେଁ, ଚମଚ ଘି ମିଶେଇ ଦେଇଛେଁ, ଆଉ ଏଟାକେ ଚିଟକି ଦେମା। ଘି ମିଶାଲେ ପୁରା ସଫ୍ଟ ହେଇକିରି ଚିଟକି ଯାଏସି, ତାହାକେ ପୁରା ଗୋଲା ଗୋଲା କରି ରଖିଦେମା। ଏଥିର୍ଲାଗି ଆମେ ନେମା ପିଆଜ ଗୁଟେ, ମିର୍ଚା ଗୁଟେ, ସେଟାକେ ଚପ୍ କରିଦେମା। ଅଦା ଲେସୁନ୍ ନେମା, ସେଟାକେ ବି ପୁରା ବାରିକ୍ ବାରିକ୍ କରି କାଟିଦେମା। ତାପରେ ଗୁଟେ କଢ଼େଇରେ ପିଆଜକେ ଫ୍ରାଏ କରିଦେମା, ତାପରେ ସେଥି ମିର୍ଚା ଆଉ ଅଦା ଲେସୁନ୍‌ର କଟା କଟାଟା ବି ନେମା, ଫ୍ରାଏ କରିଦେମା। ସେଥିରେ ହଲ୍ଦି ଟିକେ ଦେମା, ନୁନ୍ ଆମର୍ ହିସାବେ ଦେମା, ଖାଇବାର ହିସାବେ, ଆଉ ଆଲୁକେ ଫ୍ରାଏ କରିଦେମା। ଆଲୁକେ ଫ୍ରାଏ କଲା ପରେ ତାପରେ ଅଟାର ସେ ଗୁଲାକେ ଟିକେ ଫେଲେଇକିରି ସେଥିରେ ମଝିରେ ଆଲୁ ଦେଇଦେମା ଆଉ ମୋମୋଜ ବାଗିର୍, ବରା ବାଗିର୍ କରିଦେମା, ଚାରିଆଡୁ ଢାପିକିରି, ଆଉ ସେଟାକେ ବେଲିଦେମା ଅଟା ଟିକେ ଦେଇକିରି। ତାପରେ ଚୁଲ୍ହାରେ ତାୱା ଦେଇକିରି ତାୱାକେ ଗରମ କରି ସାରଲା ପରେ ରୁଟିକେ ଦେଇଦେମା ଆଉ ଭଲ୍ ଭାବେ ସେଟାକେ ଟିକେ ସେକିଦେମା। ତାପରେ ଘି ହଉ, ବଟର୍ ହଉ କି ଯେନ୍ସି ବି ତେଲ୍ ହଉ ଦେଇକିରି ସେଟାକେ ଦୁହି ଆଡୁ ଭଲସେ ଅଏଲ୍ କରିକରି ସେଟାକେ ସେକିଦେମା। ତାପରେ ଆମର୍ ରେଡି ହେଇଯିବା ଆଲୁ ପରାଠା। ସେଟାକେ ଆପଣ ଆଲୁ ଚୋଖା ସାଙ୍ଗେ ଖାଉନ୍, ଦହି ସାଙ୍ଗେ ଖାଉନ୍, କି କେନ୍ସି ଟମାଟର ସସ୍ ସାଙ୍ଗେ ଖାଉନ୍, କେନ୍ସିଥି ବି, କି ସୁଖା ଖାଉନ୍, କେନ୍ସିଥି ବି ସେଟା ବହୁତ ଟେଷ୍ଟି ଲାଗ୍ସି। ଭଲ୍ ଭାବେ ସେକଲା ପରେ ତାପରେ ଦେଖୁନ୍, ଏଟା ଆମର୍ ରେଡି ହେଇଗଲା ଆଲୁ ପରାଠା। ତାପରେ ଆମେ ଖାଇଦେମା ନାସ୍ତା ହିସାବେ କି ସକାଲୁ ହଉ, ସନ୍ଧ୍ୟାକେ ହଉ, ଯେତେବେଲେ ହେଲେ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଣ୍ଡ ସେୟାର ବି କରିଦେବେ। Thank you, bye.